ଏନ୍ତା କାଣା ହେଇଯାଏସି ଯେ ପୁରା ଟ୍ରାଫିକ ପୁରା ଜାମ୍ ହେଇଯାଇଥିସି। आइए देखते हैं, बहनचोद मजा आएगा। ତ ହେଲୋ ଗାଇଜ, ଜୁହାର, ଜୟ ମା ସମଲେଇ, ଜୟ ମା ଘଣ୍ଟେଶ୍ୱରୀ। ଫିର୍ ଗୋଟେ ମୋର ମିନି ବ୍ଲଗ୍‌କେ ସ୍ୱାଗତ। ଆର୍ ତମେ ମାନେ ବି ଭଲ୍ ଥିବ, ମୁଇଁ ବି ଏକଦମ ମସ୍ତ ଅଛେଁ। ଆର୍ ସକାଳ ସକାଳ ପଲେଇ ଯାଏସୁଁ ଆମେ ଏଟା ଖରାଲି ଡେଙ୍ଗ ବଜାର, କାଏଁ ଆମକେ ଛେଲ୍ ପଟି କିଣବାର ଥିଲା। ଆଉ ଶନିବାର ବଜାର ଯାଏସୁଁ, ଶନିବାର ବଜାର ଆମର ହିସାବରେ ଯେନ୍ଟା ଖୋଜୁସୁଁ, ସେନ୍ତା ହିସାବରେ ନି ମିଲେ ବେଲେ ଆମେ ଖରାଲି ଡେଙ୍ଗ ବଜାରକେ ପଲେଇ ଆଏସୁଁ। କାଏଁ ଯେ ଆମର ସାଙ୍ଗମାନେ ଗୋଟେ ନୂଆ ବର୍ଷରେ ଏଟା ଭୋଜି କର୍ମା ବୋଲି, ଛେଲ୍ ପଟି ଭୋଜି କର୍ମା ବୋଲି ଗଲା ବର୍ଷ କହିଥିଲେ, ହେଲେ ନାଇଁ କରିପାରଲୁ। ହେଲେ ଏଇ ବର୍ଷ ପୁରା ଆଗରୁ ଘିନି ପକଉଛୁଁ। ନୂଆ ବର୍ଷ ହେନ୍ତା ବି 15 ଦିନ ଅଛେ, ତାପରେ ଆଗରୁ ଘିନି ପକାସୁଁ। ଆର୍ ଘରକେ ଯେନ୍ତା ମୁଇଁ ପଲେଇ ଆସି ସିଧା ବୋଲେ, ମୋର୍ ଇଆଡ଼େ ମୋର୍ ଛୁଆ ଦୁଇଟା ଦେଖି ପଡ଼େ ଯେ ନିଶା ଔଷଧ ହେଇଯାଏସନ୍, ଛେଲ୍‌କେ ଦେଖି ପଡ଼େ ଯେ ନିଶା ଔଷଧ ହେଇଯାଏସନ୍। ଆର୍ ତାକର୍ ହସି ଖୁସି ଦେଖି ତ ମତେ ବି ଭଲ୍ ପୁରା ଯେନ୍ତା ଲାଗିଯାଏସି ଯେ ନି କହନ। ଯେ ନିଶା ମୋର୍ ଛୁଆ ବି ଲାଡ଼ ଗଲେ ହେଇଛେ ଦେଖି ପାର। ନାସ୍ତା ନୁସ୍ତି କରି ସାରଲା ପରେ ଟିଲା ଆଡ଼କେ ଯେନ୍ତା ପଲେଇ ଆସି, ଦେଖି ତ ଟ୍ରାଫିକ ପୁରା ଜାମ୍ ହେଇଯାଇଥିସି, ଯେନ୍ତା ସରିଗୁଡ଼ା ପାଖେ। କାଏଁ ବସ୍ ମାନେ ବି ଆସୁଛି ଆଉ ସବକର୍ ଟାଇମ୍ ଗୁଟେ ସମାନ ହେଇଯାଏସି, 8:30 ବଜେ ବେଲେ ସବୁ ପୁରା ଟ୍ରାଫିକ ଯେନ୍ ଅଧା ଘଣ୍ଟା ଜାମ୍ ହେଇଯାଏସି। ତାପରେ ଦିନ 2 ବଜେ ଥିସି ନ, ଇଆଡ଼େ ମୋର୍ କୁଲପତି ଦୋସ୍ତ ଆଉ ମୋର୍ ରାହୁଲ ଦୋସ୍ତ ଭେଟ୍ ପାଏସନ୍। ତାକର୍ ତିନି ଚାର୍ ପଦ କଥା ହେଇଯାଏସି ଆର୍ ତାପରେ ମୁଇଁ ପଲେଇ ଆଏସି। କାଏଁ ବେଲେ ସ୍କୁଲ ଟାଇମ୍ ଯିବାର ଥିଲା। ଯେନ୍ ଦୁକାନେ କାମ୍ କରୁଛେ ସେ ଦୁକାନ ସେ ତାର୍ ଛୁଆକେ ଯିବାର ଥିଲା ଶିଶୁ ମନ୍ଦିରକେ ବେଲେ ତାର୍ ଦେଖ ସ୍କୁଲକେ ପଲେଇ ଆଏସି ସ୍କୁଟି ଧରିକରି। ତାକର୍ ଛୁଆକେ ଧରି ଧରି ପଲେଇ ଆଏସି। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍, କମେଣ୍ଟ, ସେୟାର କରବା ନାଇଁ ଭୁଲବା। ଆର୍ ଫଲୋ ଗୁଟେ କରିଦେବ।